ଦୁର୍ଗମ ଗିରି ଦୁର୍ଗ ପ୍ରାଚୀର ଭିନ୍ନ ଦୁଆରେ ବସି, ଦୁର୍ଗମ ଗିରି ଦୁର୍ଗ ପ୍ରାଚୀର। ଗଲା ଅଗଷ୍ଟ 1 ତାରିଖ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ବଢ଼ିଆ ହଜେ ଗଜେ ଧୁମଧାମରେ ପାଳନ କରାହେଇଛେ। ଗୁଟେ ଖୁସିର ମାହୋଲ ସୃଷ୍ଟି ହେଇଛେ। ସମସ୍ତଙ୍କର ମନେ ନୂଆ ଆଶା, ନୂଆ ଉଦ୍ଦୀପନା, ନୂଆ କିଛି ଜାନବାର୍କେ ଶୁନଲା ଭିତରେ ଆପଣମାନେ ଜାନି ସାରବେନ, ଦେଖି ସାରବେନ, ଇଟା ଗୁଟେ କେନ୍ନୁ ଛିଙ୍ଗଲି ହେଲା ସେ ସମ୍ବଲପୁରୀ ଦିନେ। ଇନ୍ତାଟା ଆମେ କେଭେ ନି ଦେଖିଥାଇ। ଟିକେ ଫେର୍ ଘେ ସେ ଭିଡିଓ ଦେଖିଦଉଁ ଟିକେ। ଶୃଙ୍ଖଳା, ଦେଖୁଥିଲେ ଆପଣମାନେ ସେ ସମ୍ବଲପୁରୀ ଦିନେ, ଇଟା ସମ୍ବଲପୁରୀ ବାଗିର୍ ତ ଆମକୁ ନାଇଁ ଲାଗଲା, ଆମର୍ କାନେ ସମ୍ବଲପୁରୀ ବାଗିର୍ ନାଇଁ ଶୁଭି, ହୁଏତ ଆପଣମାନଙ୍କର କାନେ ଶୁଭିଥିବା ବୋଲିକିରି ଇଟାକେ ସମ୍ବଲପୁରୀ ମାନି ନେଉଛନ୍। ବର୍ଣ୍ଣାଲୀ ଭୋତା ମ୍ୟାଡ଼ାମ ଗାଇଦେଲେ ତାଙ୍କର ସମ୍ବଲପୁରୀ। ହୁଏତ ସମସ୍ତେ ଇଟା ସମ୍ବଲପୁରୀ ବୋଲି ଭାବି ନେଇଥିବେ, ହେଲେ ଆମେ ସମ୍ବଲପୁରୀ ଦିନେ ଇଟାକେ ସମ୍ବଲପୁରୀ ବୋଲିକି ନାଇଁ ମାନୁ, ମାନି ନି ହୁଏ। ବଢ଼ିଆ ଦୁଃଖ ଲାଗୁଛେ ଏଇ ଜିନିଷ୍ ଦେଖଲା ପରେ। ଆମେ ଯଦି ପିନ୍ଧମା ସମ୍ବଲପୁରୀ, ଖାମା ସମ୍ବଲପୁରୀ, ନାଚମା ସମ୍ବଲପୁରୀ, ବଜାମା ସମ୍ବଲପୁରୀ ବୋଲୁଥିବାର ଲୋକ୍ ଇଟାକେ ସମ୍ବଲପୁରୀ ବୋଲି ପାରମା ବେଲେ ଇତାରନୁ ବଡ଼ି ବଡ଼ କଥା ନାଇଁନ। ଗୁରୁ ସତ୍ୟନାରାୟଣ ବହିଦାରଙ୍କୁ ଅପମାନ କରାହେଇଛେ, ଅପମାନ ଜାନି ଜାନି କରୁଛୁଁ। ଗୁରୁ ସତ୍ୟନାରାୟଣ ବହିଦାର କାଣା ନି କରିଛନ୍ ଇ ମାଟିର୍ ଲାଗି, ଇ ଭାଷାର୍ ଲାଗି, ଇ ସଂସ୍କୃତିର୍ ଲାଗି? ଆପଣମାନେ କାଏଁ ଏନ୍ତା କରୁଛନ୍? ଯେତେବେଲେ ଗଉଥିଲେ ବର୍ଣ୍ଣାଲୀ ମ୍ୟାଡ଼ାମ, ତାହାକୁ ଆମେ କିଛି ନି କହେବାର୍। ସେନ ମଚାନରେ ଅଧିକାରୀମାନେ ଥିବାର୍, ଯେନ୍ କର୍ମଚାରୀମାନେ, ଯେନ୍ କର୍ମକର୍ତ୍ତାମାନେ ଥିଲେ, ମନା କରି ପାରିଥିତେ କି ନି? କାଣା ଆମର୍ ଇ ମାଟିରେ ନାଇଁନ ସମ୍ବଲପୁରୀ ଗୀତ୍, ଇ ମାଟିର୍ କଳା ସଂସ୍କୃତି ନାଇଁନ? ହେନ ପଦ୍ମଶ୍ରୀ ହଲଧର ନାଗ, ପଦ୍ମଶ୍ରୀ ଜିତେନ୍ଦ୍ର କୁମାର ହରିପାଲକେ ଆନି ପାରିଥିତା, ଗୋଏ ବୋଲିଥିତା, କେଡ଼େ ମଧୁର ଲାଗିଥିତା। ଜାନି ଜାନି ବୁଝି ବୁଝି ଯଦି ଆମେ ତଲମୁହାଁ ହେଇଯିମା ବେଲେ ଆମର୍ ତଲର୍ ପିଢ଼ିମାନେ କାଣା ଜାନବେ, କାଣା ବୁଝବେ, କାଣା ଶିଖବେ? ଇଟା କାଣା ସମ୍ବଲପୁରୀ କେଁ? ଉଠ ଉଠ କଙ୍କାଳ। ସମ୍ବଲପୁରୀ ଦିନେ ଇନ୍ତା ନାଇଁ ହେବାର୍ କଥା ଆଜ୍ଞାମାନେ। ଦେଖୁନ୍ ତ, କେଡ଼େ ହଜେ ଗଜେ ମଜା ମଜଲିସ୍, ଖାନା ପିନା ପିନ୍ଧନା ଭିତରେ କେନେ ଗୁଟେ ବୁହି ଆନଲ ଆର୍ ଭୁସି ଦେଲ ଇ ଭିତରେ। ଭଡ଼ାଟିଆ କେନୁ ଆନଲ, ସତ୍ କହୁଛୁଁ। ଆମକୁ ବନେ ନି ଲାଗଲା ବୋଲିକିରି ଇ ଜିନିଷଟେ ଆଜକା ଭିଡିଓଟେ ବନାବାର ସୁଯୋଗଟେ ପେଇଛୁଁ, ଆପଣମାନଙ୍କର ସାମନାନେ ଉପସ୍ଥାପନା କରୁଛୁଁ। କାଁ ଏନ୍ତା କରୁଛନ୍ ଆଜ୍ଞା? ଆପଣମାନେ ତ ଗୁଣୀ ଜ୍ଞାନୀ ଲୋକମାନେ, ସବୁକେ ଜାନବାର କଥା, ବୁଝବାର କଥା। ଯଦି ଗାଇ ଗୁଆ ଦେଲେ ତାହାକୁ ବନ୍ଦ କରବାର କଥା କି ନି? ଏ ବୁଆ କେଡ଼େ ହଜେ ଗଜେ ଉପରି ଗାଇ ଦଉଛେ ଯେ, ଗାଇ ଦଉଛେ ଯେ ଆପଣମାନେ ଆଫାରି ଶୁନୁଛନ୍। ଇଟା କାଣା ସମ୍ବଲପୁରୀ କେଁ? ସମ୍ବଲପୁରୀ ମାଟି ପାନି ଯେନ୍ ଅମୃତ ଅଛେ, ସେଟାକେ ଥରେ ଗୁଚୁରୁଁ ଆଜ୍ଞା। ନାଇଁ ଗୁଚିକି ଯେହେତେ ହିଁ ଜିନିଷକେ ଆନିକିରି ଭରି ଦେଇକିରି ସମ୍ବଲପୁରୀ ଦିନ ବୋଲିଦେଲେ ହେଇଯିବା କେଁ? ଇନୁ ଆମର୍ ତଲର୍ ପିଢ଼ି କାଣା ଶିଖବେ କହୁନ୍ ତ? ଇଟା ସମ୍ବଲପୁରୀ କେଁ? ଇଟା ବରଦାସ୍ତ କରି ନି ହୁଏ ଆଜ୍ଞା, ବଢ଼ିଆ ଦୁଃଖ ଲାଗୁଛେ ଇ ଜିନିଷ୍ ଦେଖଲା ପରେ। ସେ ଭିଡିଓର ତଲେ ଯେନ୍ କମେଣ୍ଟମାନେ ଆଇଛେ, ଆପଣମାନେ ଥରେ ଦେଖିଦଉନ୍ ତ, କେନ୍ତା କେନ୍ତା କମେଣ୍ଟ ଆଇଛେ ଯେ। କାଁ ଏନ୍ତା ହଉଛନ୍ ଆଜ୍ଞା? ଆପଣମାନେ ଯଦି ଏନ୍ତା ହେବେ, ଆମେମାନେ ଆମର୍ ତଲର୍ ପିଢ଼ିମାନେ କାଣା ଶିଖବେ? ଇ ଭାଷା, ସାହିତ୍ୟ, ସଂସ୍କୃତି କେତେ ମହାନ। ଇ ଭାଷାର୍ ଲାଗି ଗୁରୁ ସତ୍ୟନାରାୟଣ ବହିଦାର କାଣା ନାଇଁ କରିଛନ୍? କେହନି ମଚାନ୍ ଠାନେ କହି ନି ଦଉଥାଇ, ଇ ଭାଷା ଗୁଟେ କଦର୍ଯ୍ୟ ଭାଷା, ଗଅଁଲିଆ ଭାଷା ବୋଲି ତାହାକୁ ଅପମାନ କରାହଉଥିଲା। ଯାହା କରିଛନ୍ ତାହାକୁ କୁଟି ମୁଡ଼ିଆ। ଗୁରୁ ସତ୍ୟନାରାୟଣ ବହିଦାର ଯାହା କରିଛନ୍ ବୋଲିକରି ଆଜକା ଆମେ କେନେ ଲେଖି ପାରୁଛୁଁ, କହି ପାରୁଛୁଁ, ଶୁନି ପାରୁଛୁଁ, ଦି ପଦ୍ କହେବାର୍ ସୁଯୋଗ ପେଇଛୁଁ। ଆପଣମାନେ ଯଦି ଜାନି ବୁଝି ଇ ଜିନିଷ୍ କରବେ ବେଲେ ଆଉ ଆଗକେ କାଣା ହେବା? ଆମର୍ ମାଟି କଳାକାର ନାଇଁନ କେଁ? ମହାନ କଳାକାରମାନେ ଅଛନ୍, ତାହାକୁ ନେଇଥିତେ, ଗଏ ବୁଲିଥିତେ, କେଡ଼େ ଉଷ୍ନା ଖାଇଥିତା। ବହୁତ ଭୁଲ କରୁଛନ୍ ଆଜ୍ଞାମାନେ। ଆମେ ଯଦି ଇ ଜିନିଷ୍କେ ଆଗକେ ନେମା ବେଲେ ଆରୁ ଆଗକେ କେତେବେଲେ ଯିମା, ହେନ୍ତା ତଲି ପଡ଼ିଯିମା। ତ ଆଜକା ଇ ଭିଡ଼ିଓ ଦେଖଲା ପରେ ବଡ଼ା ଦୁଃଖ ଲାଗଲା ବୋଲିକରି ଆମେ ଭିଡ଼ିଓଟେ ବନେଇଛୁଁ। ସତ୍ ଜିନିଷ୍କେ ଦେଖାସୁଁ, କହେସୁଁ। ତ ଆଜର ଭିଡ଼ିଓ ଏତ୍କିନ ରହୁଛୁଁ। ଜୁହାର।